ଯିମା? କେନ୍ କ୍ଲାସ୍ ନା ପଢ଼ବା ତ? ହେଁ? ନୂଆ ଷ୍ଟେସନ୍ କେ? କାଣା ଖାଇଛୁ ବେଟା? ଆମେ ସୋନପୁର ରେଲୱେ ଷ୍ଟେସନ୍‌କେ ଆସିଛୁଁ, ଫାଷ୍ଟ ବନୁଛେ। ବହୁତ ଖୁସି ଲାଗୁଛେ ଆମକେ, ଇନିକେ ଆସିଛୁଁ ଯେ। ଯେନ୍ କାମ୍ ପଡ଼ଲେ ଆମକେ ବଲାଙ୍ଗୀର ଯିବାକେ ପଡୁଥିଲା, ଆର୍ ବଲାଙ୍ଗୀର ଯିବାକେ ନାଇଁ ପଡ଼େ, ସୋନପୁରେ ବି ଆମେ ବସି ପାରମୁ ଟ୍ରେନ୍। ଏଥିର୍ ଲାଗି ସୋନପୁରର ସମସ୍ତେ ବହୁତ ଖୁସି ଅଛନ୍। ବହୁତ ଦିନୁ ଟାକିଥିନୁ କେଭେ ରେଲ୍ ଷ୍ଟେସନ୍ ହେବା ବୋଲି। ଭୁକ୍ ଲାଗଲା ଯେ ଖାଇ ଯିବାର୍ ଲାଗି ଏବେ ବାହାରିନୁ। 2-3 ଦିନ୍ ହେଲାନ ମୋର୍ ପୁଅର୍ କାନ୍ ଚିଉଁଥିଲା ଯେ ମେଡିକାଲ୍‌କେ ଆନିଛୁଁ ଦେଖାବାର୍ ଲାଗି। ଏଟା ମ୍ୟାଡ଼ାମକୁ ଦେଖଉଛୁଁ, ବାବୁର୍ କାନ୍ ଟିକେ ପାଚିଛେ ଯେ ଦେଖୁଛନ୍। ଏଟା ପାନ୍ତୁଆ ଦେଖ ଖାଉଛେଁ। ଦେଖୁନ୍, ମୋର୍ ପୁଅ ମତେ ସିଙ୍ଗଡ଼ା ଖୁଏଇ ଦଉଛେ। ସବୁ କାମ୍ ସାରିକିରି ଆଏଲା ବେଲେ ଆମକେ ବେଲ୍ ବୁଡ଼ି ଗଲା। ଇଟା ସର୍ଟ ଭିଡିଓ ବନଉଥିନି। ତୁଇ ଗୁପଚୁପ୍ ବାଲା ନେ ପଟି ଯା ତୁ। ଦେଖୁନ୍, ହିକୁଡ଼ିର୍ ଗଜା ବହୁତ ଭଲ୍ ଲାଗ୍ସି।